ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଆପଣମାନଙ୍କୁ ପହେଲା ତ ହ୍ୟାପି ଶିବରାତ୍ରି। ଆଉ ଇଟା ଦେଖୁନ୍, ଆଜି ବୁଧବାର ଦିନର୍ ବ୍ଲଗ୍ ସେ। ଆଉ ଇଟା ମୋର୍ ଶାଶ୍ ଘରକେ ମୁଇଁ ଆସିଥିଲି, ମୋର୍ ପୁତ୍ରାର ବିହାଘର୍ ଥିଲା। ଆଉ ବିହାଘରର କିଛି ବି ଭିଡ଼ିଓ ଆପଣମାନଙ୍କୁ ନି ଦେଇ, ବାକି ଆଜି ଆମେ ରିଟର୍ନ ଯାଉଛୁ ସମ୍ବଲପୁର। ଆଉ ଏଇଟା ଆମେ ଅଛୁ ଲୁସିଙ୍ଗା ଷ୍ଟେସନରେ। ଆଉ ଆମେ ଯିମୁ ଟ୍ରେନରେ, ଆଉ ହଜବେଣ୍ଡ ଯିବେ ଗାଡ଼ିରେ। ଆଉ ଆମେ କାଁ ହେଲା ଯେ, ତାର୍ ମାନେ ଏନ୍ତା ଯାଏସୁଁ ଯେ ଆପଣମାନଙ୍କୁ ସେଟା ଆଗକେ ବତାମି। ଆଉ ଦେଖୁନ୍, 10-15 ମିନିଟ୍ ଗଲା ପରେ ଟ୍ରେନ୍ ଆମର୍ ଆସିଯାଇଥିଲା। ଆଉ ଏଇଟା ଥିଲା ପ୍ୟାସେଞ୍ଜର। ଆଉ ତାର୍ ପରେ ଆମେ ଟ୍ରେନରେ ଏଇଟା ବସିଲୁ। ଦେଖୁନ୍, ମୁଇଁ ଆଉ ପ୍ରିୟାଂଶୀ, ବାବୁ କରି ଆଉ ହଜବେଣ୍ଡ ଏଇଟା ଆମକୁ ଛାଡ଼ିକିନି ତାର୍ ମାନେ ଗାଡ଼ିରେ ସେ ଯିବେ, ଆମକୁ ଛାଡ଼ିଦେଲେ। ଆଉ ଏନ୍ତା ନ ଆମେ ଯାଏସୁଁ, କାଁ ହେଲା ଯେ ବେଲେ କି, ତାର୍ ମାନେ ବାଇକ୍ରେ ଯାଇ ନାଇଁ ହୁଏ ହେତ୍କି ଦୁରିଆ। ପୁରା ମୋର୍ ଶାଶ୍ ଘରନୁ କିନି ସମ୍ବଲପୁର 150 କିଲୋମିଟର ହେଇଯିବା। ବେଲେ ଯାଇ ନାଇଁ ହୁଏ ବାଇକ୍ରେ, ପୁରା ଇଆଡ଼୍ ସିଆଡ଼୍ ଲାଗିଯାଏସି। ଦୁଇଟା ଛୁଆ ଆଉ କିନି ଦୁଇ ଜଣ ଶୁଇ ପଡ଼ସନ୍ ବି ବାଟେ। ଆଉ ଶୁଇଲା ଛୁଆ ତ ବହୁତ ଓଜନ୍ ଲାଗ୍ସି ନା, ବେଲେ ମତେ ବି ଇଆଡ଼୍ ସିଆଡ଼୍ ଲାଗିଯାଏସି ବାଇକ୍ରେ। ଆଉ ଏଇଟା ଦେଖୁନ୍, ଆଉ ଟ୍ରେନ୍ରେ ଗଲେ ସୁବିଧା ହେସି, କାଁ ହେଲେ ଛୁଆମାନେ ଦେଖୁନ୍, ଛୋଟ୍ ଛୁଆମାନଙ୍କର୍ ଲାଗି ସୁବିଧା ହେ, ଇଆଡ଼୍ ସିଆଡ଼୍ ହେଇପାରବେ ଟିକେ। ଆଉ ଏନ୍ତା ନ ଦୁହି ଛୁଆ କିନି ଇଆଡ଼୍ ସିଆଡ଼୍ ହଉଥିସନ୍ ଆମର୍। ଆର୍ ତାର୍ ପରେ ଏଇଟା ଦେଖୁନ୍, ଆମେ ଲୁସିଙ୍ଗାରୁ ଏଇଟା ସାଲିଭଟା ବ୍ରିଜ୍ ଇଟା କ୍ରସ୍ କରୁଛୁଁ। ଆଉ ସାଲିଭଟାର ବ୍ରିଜ୍ ନାଇଁ ଅଛି କେଁ, ହେନୁ ଦେଖୁନ୍ ବିଲକୁଲ ପାନି ହିଁ ନାଇଁନ। ଆଉ ଏନ୍ତା ଖରା ମାସେ ସେନୁ ପାନି ବିଲକୁଲ ନାଇଁ ଥାଏ। ଆଉ ବର୍ଷା ମାସେ ପୁରା ବହୁତ ପେକ୍ ପାନି ଯାଉଥିସି, ଦେଖବାର୍ ଲାଗି ବି ଭଲ୍ ଲାଗ୍ସି। ଆଉ କିନି ଟ୍ରେନ୍ରେ ଆମକୁ ସୁବିଧା ଲାଗ୍ସି, କମ୍ଫର୍ଟେବଲ୍ ଲାଗ୍ସି ଯିବାର୍ ଲାଗି, ହେଥିର୍ ଲାଗି ଆମେ ଯେଭେ ବି ଗଲେ ଆଏଲେ ଟ୍ରେନ୍ରେ ଏକା ଯାଏସୁଁ। ଆଉ ଇନୁ ଦେଖୁନ୍, ତାର୍ ପରେ ଏଇଟା ଖାନା ପିନା ଚାଲିଛେ। ଆଉ ହଜବେଣ୍ଡ ବିସ୍କୁଟ୍, ତାର୍ ମାନେ ଜୁସ୍ ଜୁସା କାଣା ଆନିକିରି ଦେଇଥିଲେ ଖାଇବ କହିକିରି। ଏଇଟା ଖାନା ପିନା ଚାଲିଛେ। ଟ୍ରେନ୍ରେ ଯିବ ଆଉ ଖାନା ନି ହେଲେ ମଜା ଲାଗ୍ସି କେଁ? ବାକି ନିଜେ ଖାଇବା ତ ଅଲଗା କଥା, କିନ୍ତୁ ଛୁଆମାନେ ଖାଏସନ୍ ଆମର୍। ଆଉ ଟ୍ରେନ୍ରେ ଗଲେ ବସି ବସି ନା ବୋର୍ ଲାଗ୍ସି, ହେଥିର୍ ଲାଗି ଖାଇବାର୍ ଲାଗି ବି ଟିକେ ମନ୍ ଲାଗ୍ସି। ତାର୍ ପରେ ଏଇଟା ଆମର୍ ବାବୁ ଦେଖୁନ୍, ହାଏ କହୁଛେ। ଆଉ ଏନ୍ତା ନ ଥିଲା। ଆଉ ଆପଣମାନଙ୍କୁ କିନି ଆଜିର ଏଇଟା ବ୍ଲଗ୍, ଫ୍ରେଶ୍ ଫ୍ରେଶ୍ ବ୍ଲଗ୍ ଯିବା, ଆପଣମାନେ ଦେଖିବେ। ଆଉ ଭିଡ଼ିଓ ଭଲ୍ ଲାଗଲେ, ଯଦି ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର କରବେ। ଆଉ ମୋର୍ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନି କରବାର୍ ତେଲ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରବେ। ସେ ବେଲ୍ ଆଇକନ୍ ପ୍ରେସ୍ କଲେ କିନି ଆପଣମାନଙ୍କର୍ ନିକି ନୋଟିଫିକେସନ୍ ଯିବା। ଆଉ ଇନୁ ଦେଖୁନ୍, କେନ୍ତା ମସ୍ତି ଚାଲିଛେ ଯେ ଛୁଆମାନଙ୍କର୍। ଆଉ ଏନ୍ତା ହିଁ ହେସି ଆମେ ଯେଭେ ବି ଆସିଲେ କି ଗଲେ। ଆଉ ଭିଡ଼ିଓରେ ଲାଷ୍ଟ ତକ୍ କଣ୍ଟିନ୍ୟୁ ଥାଉନ୍। ତାର୍ ପରେ ଏଇଟା ଆମେ ଆସି ଯାଇଥିଲୁ ବରପାଲି। ଆଉ ଇ ଟ୍ରେନ୍ ବେଶୀ ଲେଟ୍ କରୁଥିଲା ଆଉ ପ୍ୟାସେଞ୍ଜର ଏ ବେଲେ କିନି ସବୁ ଜାଗାରେ ତାର୍ ମାନେ ଅଟକି ଅଟକି ଯାଉଥିଲା। ଆଉ 10-15 ମିନିଟ୍ ସବୁ ଜାଗାରେ ଅଟକଉଥିଲା। ଆଉ ପ୍ୟାସେଞ୍ଜର ମାନେ ହେନ୍ତା ହିଁ ହେସି, ବାକି ବହୁତ ବୋରିଂ ବି ଲାଗୁଥିଲା। ଆଉ ଦେଖୁନ୍, କେନ୍ତା ତାର୍ ମାନେ ଖେତ୍ ମାନେ ବି ଆପଣମାନଙ୍କୁ ଟିକେ ସୁଟ୍ କରିକି ଦେଖେଇ ଦେଇଛେଁ। ଆଉ ତାର୍ ଭ୍ୟୁ ବି ଭଲ୍ ଲାଗୁଥିଲା, କେଁ ହେଲା କି ପଲ୍ହା ମାନେ ରୁଆ ହେଇଥିଲା। ଆର୍ ଆମର୍ ବାବୁ ଦେଖୁନ୍, ଝରକା ପାଖେ ଯାଇକିନା କେନ୍ତା ଦେଖୁଛେ ଯେ। ଆଉ ଦୁହି ତାର୍ ପରେ ଏଇଟା ଦେଖୁନ୍, ଆମେ ଆସି ଯାଇଥିଲୁ ବରଗଡ଼। ଆଉ ବରଗଡ଼ନୁ ଟିକେ ଏଇଟା ଅଟକିଥିଲା ଟ୍ରେନ୍। ଆଉ ଦେଖୁନ୍ କେନ୍ତା ବଦମାସ୍ ହଉଛନ୍ ଯେ ପ୍ରିୟାଂଶୀ ଆଉ ବାବୁ। ଆଉ ଛୁଆମାନେ ଏନ୍ତା ହିଁ କରସନ୍, ହେଥିର୍ ଲାଗି ତାର୍ ମାନେ ବାଇକ୍ରେ ଆସବାର୍ ଲାଗି ନି ଅସୁବିଧା ହେସି। ଆଉ ଟ୍ରେନ୍ରେ କାଣା ଇଆଡ଼୍ ସିଆଡ଼୍ ହେଇକିରି ବି ଆସିପାରବେ। ଆଉ ପ୍ଲିଜ୍ ଭିଡ଼ିଓକେ ସ୍କିପ୍ ନାଇଁ କରବେ, ଲାଷ୍ଟ ଯାକ୍ ଦେଖିବେ। ଦେଖୁନ୍, ଆଉ ଆର୍ ଇଟା ଚାଲିଛେ ଭାଇ ବହେନ୍ର ଝଗଡ଼ା। ଆଉ ଦେଖୁନ୍, ଏନ୍ତା ନ ହେସି। ଆଉ ଯାହାର୍ ଘରେ ଦୁଇଟା ଛୁଆ ଥିସନ୍, ଏନ୍ତା ନ ହିଁ ହେସନ୍। ଆଉ ପ୍ରିୟାଂଶୀ ବି ଟିକେ ଛୋଟ୍ ଅଛେ, ଆଉ ବାବୁ ତ ବହୁତ୍ ଛୋଟ୍ ଅଛେ। ବାକି ହେତ୍କି ଛୋଟ୍ ବେଲୁନ ଝଗଡ଼ା ଷ୍ଟାର୍ଟ ହେଇଗଲାନ। ଆଉ କାଣା କହେମି ଆପଣମାନଙ୍କୁ। ଆଉ ଏଇଟା ଦେଖୁନ୍, ଆମେ ପହଞ୍ଚି ଯାଇଥିଲୁ ହୀରାକୁଦ, ଆଉ ଇନ ହିଁ ଆମେ ଉତରିଗଲୁ। ଆଉ ହଜବେଣ୍ଡ ଆମକୁ ନେଇ ଆସିଥିଲେ ଷ୍ଟେସନ୍। ଆଉ ତାର୍ ପରେ ଏଇଟା ଆମେ ଯାଉଛୁଁ। ଆଉ ଏଇଟା ଦେଖୁନ୍, ସମ୍ବଲପୁର ମହାନଦୀର ଭ୍ୟୁ। ଆଉ ଇନୁ ବିଲକୁଲ ପାନି ନେଇନ ଏଛିନି, ଆଉ ବର୍ଷା ମାସେ ବହୁତ ପାନି ହେସି। ଆଉ କିନି ଆମେ ସମ୍ବଲପୁରରେ ହିଁ ଉତରିବାର ଥିଲା, ବାକି ହଜବେଣ୍ଡ ଫୋନ୍ କଲେ, ତମେ ହୀରାକୁଦରେ ହିଁ ଉତରି ଦିଅ ବୋଲି କହିଲେ। ବାକି କିନି ଫିର୍ ଖେତରାଜପୁରନୁ ହିଁ ନାହେଲେ ଉତରିଥିତୁ ଆମେ, ବେଲେ ଏଇଟା ହୀରାକୁଦରେ ହିଁ ଉତରି ଗଲୁ।